ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛୁଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଇଟା ହଉଛେ 17 ତାରିଖର ଭିଡ଼ିଓ, ଯେନ୍ଟା କି ନାନୀ ଆଉ ଆଇଛନ୍। ଇଟା ଉପର ବେଲା ଇଭିନିଂ ଟାଇମ୍‌ରେ। ଆଉ ଇଟା ଆଜ୍ଞା ନେଇକି ଯାଇଥିଲେ ମାର୍କେଟ ବି ଟିକେ କରି ପକାଲେ, ଆଉ ସିଆଡ଼େ ନେଇକିରି ଆସିଲେ, କାଏଁଯେ ମତେ ଆର ଦିନ ଇଟା ଆଡ଼ମିଟ୍ ହେବାର ଅଛି, ଆଉ ହସ୍ପିଟାଲ ଯିବାର ଅଛି, ସେଥିଲାଗି। ତ ଇଟା ସାମାନ ପତର ବି ଆନିଛନ୍, ଭାଞ୍ଜି ଘରନେ କିଛି ସାମାନ ଦେବାର ଅଛି, ଛାଡ଼ି ଦମୁ ସେନେ, ନେଇ ଛାଡ଼ବେ ଇଟା ନାନୀ ଆଉ। ଆଉ ଇଟା ଶାଗ ସବଜି ବି ଆନିଛନ୍। ଆଉ ସବୁ ଶାଗ ସବଜି ବି ଇଟା ନେଇକିରି ଆଇଛନ୍ ଘରର୍ ଲାଗି, କାଏଁଯେ ଏଖେନ୍ ଗୁଟେ ସପ୍ତାହ ରହିଯିମୁ କହିକିରି, ସେଥିଲାଗି ଆଜ୍ଞା ଇଟା ଘରର୍ ଲାଗି ସାମାନ ପତର ଆନି ଆଇଛନ୍। ତ ଏତ୍କି ନୁ ଭିଡ଼ିଓ ଥିଲା, ମୁଇଁ ଫିର୍ ଇଟା ନେକ୍ସଟ ଡେ ଦିନ ଭିଡ଼ିଓ ଷ୍ଟାର୍ଟ କରିଛେଁ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଇଟା ଦେଖୁନ୍, ଆଏଜ୍ ହଉଛେ 18 ତାରିଖ। ଆଉ ଇଟା ଆମେ ବାହାରଲୁନ ଫିର୍ ବୁର୍ଲା, ଖାଲି ବୁର୍ଲା ଯିବାରେ ଠିକ୍ ଲାଗୁଛେ। ଆଉ କାଣା, ଇଟା ଟାଇମ୍ ହେଇଗଲାନ 7:30, ଗାଡ଼ି ଏବେ ଆସ୍ବା। ଆଉ ମୁଇଁ ଆପଣମାନକେ କହିଥିଲି କି ବୁର୍ଲାରେ ହିଁ ମୋର୍ ଅପରେସନ୍‌ଟା କରାବି କହିକିରି ଯେନ୍ ହସ୍ପିଟାଲରେ। ତ ଭାବୁଛୁଁ ଇଟା ଏଖେନ୍ ଆମେ ବାହାରଲୁନ, ଭାବୁଛୁଁ କାଣା, ଅଲରେଡ଼ି ବାହାରୁଛୁଁ। ଆଉ ଆଡ଼ମିଟ୍ ହେବାର୍ ଲାଗି ପଡ଼ବା, ସେଟା ତ ସେନେ ପହଞ୍ଚିଲେ ସବୁ ଜନା ପଡ଼ବା କାଣା କାଣା ନି। ତ ନାସ୍ତା ପତର ହେନ୍ତା ହିନ କିଛି ନି କରି, ସକାଲୁ ତ ଉଠବେ କି ଟାଇମ୍ ହେଇଯାଇସି, ଗରମ ବହୁତ ଲାଗୁଛି। ନାନୀ ବି ଆସିଛନ୍ କାଲକା, ଆଉ ନାନୀ, ମୁଇଁ, ଆଜ୍ଞା ଆଉ ବାବୁ କରି ଇଟା ଯାଉଛୁଁ ବୁର୍ଲାକେ। ତ ଆଜ୍ଞା ଟିକେ ନାସ୍ତା ପତର ଯିସି ଆନିଦେବି କହିଲେ, କାଏଁଯେ ବାବୁ ବି ଟିକେ ଖାନା ପିନା କରବା, ଘରେ ବି ଖାଇ ଖୁଆ ପକାବି, ଆଜ୍ ସକାଲୁ କିଛି ନାସ୍ତା ନି ବନେଇ। ଆଉ ଚାଲୁନ୍ ଫେର୍ ଯାହା ହେବା ଯେନ୍ଟା ହେବା ସେଟା ଆପଣମାନକେ ଫିର୍ ସେୟାର କରବି। ଭଗବାନ କରୁନ୍ ଭଲ୍ ଭଲ୍ କରି ହେଇଯାଉ ମୋର୍ ଅପରେସନ୍‌ଟା ବି। ଆପଣମାନେ ବି ଟିକେ ଆଶୀର୍ବାଦ କରୁନ୍, ଆପଣମାନଙ୍କର ଆଶୀର୍ବାଦ ରହୁ। ଆଉ ଆରାମସେ ଭଲ୍ କରି ମୁଇଁ ଭଲ୍ ହେଇକରି ଆସ୍ବି, ଆପଣମାନକେ ଫେର୍ new new video up to date ଦେବି। ଆଉ ହଁ, ଆପଣମାନେ ବି କହୁଥିଲେ, ବହୁତ ସପୋର୍ଟ କରସନ୍, ଯାହା ବି ହଉ, ସେଥିଲାଗି ବହୁତ ବହୁତ ଦିଲ୍ ସେ thank you. ଆଉ କାଣା କହିବି, ବିଲକୁଲ ମତେ ବି ତ ଭଲ୍ ଲାଗବାର୍ ନି, ପୁରା ଡର ଡର ଲାଗୁଛି, କାଣା ହେବା କାଣା ନି ଲେଖି ଲାଗୁଛି। ତ ହେତ୍କି ଡରବାର୍ ନିନ ବି, କାଁ କରବେ, ଗୁଟେ ଜିନିଷ୍‌କେ ଫେସ୍ କରବାର୍ ଲାଗି ହେଲେ ସବୁ ଜିନିଷ୍, ମାନେ ଇଏ କରବାର୍ ଲାଗି ପଡ଼୍ସି, କଣ୍ଟ୍ରୋଲ କରବାର୍ ଲାଗି ପଡ଼୍ସି ନିଜେକେ। ଟିକେ ଡରଲେ ବି ତ ନି ହୁଏ ନା, ଆଗକେ ବଢ଼ବାର୍ ଲାଗି ହେଲେ ସବୁ ଜିନିଷ୍‌କେ, ମାନେ ଗୁଟେ ଆଗକେ ରଖିକିରି କିଛି ଗୁଟେ ଜିନିଷ୍‌ଟେ କରବାର୍ ଲାଗି ପଡ଼୍ସି, ତ ସେଟା ଦମ୍ ନି ହାରବାର୍ କଥା। ଆଉ ଚାଲୁ ଫେର୍ ଆପଣମାନକେ ସେୟାର କରବି ଯେନ୍ଟା ବି ହେବା। ଭାଞ୍ଜି ଆଉର ସାମାନ ବି ଟିକେ ଛାଡ଼ବାର ଅଛେ, ଭାଞ୍ଜି ଆଉ ନେ, ନାନୀ ଆଉ ବି ନେଇକିରି ଆଇଛନ୍। କିଛି କିଛି ସାମାନ ତାଙ୍କେ ନେଇ ଛାଡ଼ମୁ, ଆଉ ବି କାଣା ସବୁ ପ୍ୟାକିଂ କରିଛେ ମୁଇଁ ଦେଖଉଛେ ଆପଣମାନକେ ସବୁ। ତ ରୁମାଲକେ ନି ଧୋଇ ଆଜ୍ଞାଙ୍କର ବେଲେ ଏଟା ଧୁଆ ଧୁଇ କରି କରି ଶୁଖେଇ ଦେଇଛେ। ଦେଖୁନ୍, ଘୋଲି ଗଲି ରାତି। ଆଉ ଏଟା ଦେଖୁନ୍, ଫାଇନାଲି ମୁଇଁ ପୁରା ରେଡ଼ି ହେଇକିରି ଏଟା ବାହାରଲିନ। ବେଗ୍ ବୁଗା ସବୁ ପ୍ୟାକିଂ କରିକିନା ରଖିଦେଇଛେ। ତ ଇନେ ଦେଖୁନ୍, ମୁଇଁ ସର୍ଟ ବି ଟିକେ ଇଟା ବନେଇ ପକେଇଛେଁ। ଆଉ ଇଟା ମୁଇଁ ଆଜ୍ କେନ୍ ହସ୍ପିଟାଲରେ ଅଛେଁ, ଆଉ ଇଟା ଭଏସ୍ ଓଭର ଦେଇକରି ମୁଇଁ ଭିଡ଼ିଓଟା ଏଡ଼ିଟିଂ କରୁଛେଁ, ଆଉ ଆପଣମାନଙ୍କର ପାଖକେ ସେୟାର କରୁଛେଁ। ଆଜ୍ ନ ରିସେଣ୍ଟର ଇଟା ବ୍ଲଗ୍ ଏ। ଏଖେନ୍ ଇନେ କାଣା କର ହେବା, 2-3 ଦିନ ତ ହେନ୍ତା ହିନ ଆଡ଼ମିଟ୍ ହେବାର୍ ଲାଗି ପଡ଼ବା ବେଲେ, ହେଥିର୍ ଲାଗି ଇଟା ଭିଡ଼ିଓଟା ମୁଇଁ ଏଡ଼ିଟିଂ କରିଦଉଛେଁ। ଆଉ ଇଟା ଦେଖୁନ୍, ବେଗ୍ ମାନେ ସବୁ ପ୍ୟାକିଂ କରାହେଇଛେ ଘରେ ଇଟା। ଆଉ ଯେତେବେଲେ ମୁଇଁ ଏଖେନ୍ ଭଏସ୍ ଓଭର ଦଉଛେଁ, ଇଟା ହସ୍ପିଟାଲରେ ଅଛେଁ, ଆପଣମାନକେ ଟିକେ ନଏଜ୍ ମାନେ ଆସୁଥିବା, ଭଏସ୍‌ଟା ପୁରା ବିଲକୁଲ ମୋରଟା ନି ଶୁନଉଥିବା, ବାକି ମାନଙ୍କଟା ଶୁନଉଥିବା, ତ ଆପଣମାନେ ଟିକେ ଇଗ୍ନୋର କରବେ। ତ ଇନେ ଦେଖୁନ୍, ଇଟା ସବୁ ସାମାନ ପତର ଇଟା ମାନେ ବୁହିଲେ ନ, ବାପା, ନାନୀ, ସେନୁ ଇଟା ସେ ଆମର୍ ନନୀ ଛୁଆ, ଏଗୁରା ସମସ୍ତେ ଇଟା ବୁହି ଲାଗୁଛନ୍ ଗାଡ଼ି ନେକି। ଇଟା ସବୁ ମୋର୍ ପ୍ୟାକିଂ କରା ହେଇଥିଲା ସାମାନ ପତର। ଆଉ ତାନୁ ଇଟା ଗାଡ଼ିରେ ସବୁ ରଖା ହଉଛେ, ଆଉ ମୁଇଁ ବି ଇଟା ବାହାରବି ଏଖେନ୍। ଆଉ ଗୁଟେ ଏନ୍ତା ଲାଗୁଛେ ନା ଫିଲ୍ କହୁନ୍ତନି, ପୁରା ସେ କେବେ କିଛି ନି ଜାନିଲେ କି ଇଟା ହସ୍ପିଟାଲର କେସ୍ ପଡ଼ିଗଲା ଏନ୍ତା। ଆଉ ତ ଭଲ୍ ନି ଲାଗେ। ଦେଖୁନ୍, ମନଟା ବହୁତ ଦୁଃଖ ଲାଗୁଛେ ବି, ଘର୍ ଛାଡ଼ିକରି ଇଟା ଯାଉଛୁଁ। ଆଜ୍ଞା ବି ପ୍ରାୟ କେବେ ନି ଛାଡ଼ି, ତ ଇଟା ସମସ୍ତେ ବାହାରି ଗଲୁ ଘରୁ। ଆଉ ସମସ୍ତେ ବାହାରି ଗଲୁ, ଲେକିନ୍ ନୁହେଁ କେ ମୁଇଁ ଆଜ୍ଞା ଯଦି ପଲାନୁ ବେଲେ ପୁରା ଘରଟା ଆମର୍ ପୁରା ଛିନା ଏ, ବିଲକୁଲ ଭଲ୍ ନି ଲାଗେ। ଏଟା ମା କହୁଥିଲେ। ଆଉ ହେଲେ ବି କାଁ କରବେ, ପ୍ରୋବ୍ଲେମ୍ ଯେହେତୁ ଅଛେ, ସେଟା ତ ସଲ୍ଭ କରିକେ ଲାଗ୍ବା। ମାନେ ଜିନିଷଟା କାଣା କ୍ୟୋର୍ ହେଇକରି ଆସବାର୍ ଅଛେ ମତେ, ଘରେ ବି ତ ସବୁ କିଛି କରବାର୍ ଅଛେ। ହେନ୍ତା ରହିଥିଲେ ଦେଖୁନ୍ ଆଉ ଜିନିଷଟା ବଢ଼ତେ ଯିବା, ସେଟା ଭାବିକରି ମୁଇଁ ଇଟା ଭାବଲି। ଆଉ ଆଜ୍ କାଲ୍ କାଲ୍ କରିକରି ବହୁତ ଦିନ ଲେଟ୍ ହେଇଗଲାନ, ତ ସେଥିର୍ଲାଗି ଇଟା ଆମେ ବାହାରି ଗଲୁ ଆଜ୍ଞା, ବାବୁ, ମୁଇଁ ଆଉ ନାନୀ କରିକରି। ଆଉ ନାନୀକେ ବହୁତ ଭରସା ପଡ଼୍ସି, କାଁଜେ ବାବୁର୍ ବେଲେ ହସ୍ପିଟାଲରେ ଆମେ 1 ମାସ୍ ଥିଲୁ। ବାବୁର୍ ଦେହ ବି ଟିକେ ହେନ୍ତା ଖରାପ ଥିଲା କିନି, ବେଲେ ସେଥିର୍ଲାଗି ଆଡ଼ମିଟ୍ ଥିଲା। ତାପରେ ବି ତ ବହୁତ ଜାନିଛେ ମୁଇଁ, ହେଥିର୍ଲାଗି ନାନୀକେ ଇଟା ନେବି କହେଲି। ଆଉ ତାମାନେ ବି କେନ୍ସି ଥି ମତେ ମାନେ ମନା ନି କରନ୍। ଦେଖୁନ୍, ଦାଦା ଫେର୍ ଏକଲା ଅଛନ୍, ଦାଦା ତାଙ୍କର ଗୋଡ଼ରେ ବି ବିଲକୁଲ ନି ପାରନ୍, ହେଲେ ବି ତାମାନେ ଦେଖୁନ୍ ପଲେଇ ଆସ୍ଲେ ମୁଇଁ କହେଲି ବେଲେ। ଆଉ କେନ୍ସି ବି ଜିନିଷ୍ ଥି ତାମାନେ ପଛଘୁଚା ନି ଦିଅନ୍, ସବୁବେଲେ ମୋର୍ ଲାଗି ପୁରା ସବୁବେଲେ ଆଗେ ଆଗେ ରହେସନ୍। ଆଉ ହେଥିର୍ଲାଗି ମତେ ବହୁତ ଭଲ୍ ଲାଗ୍ସି ତାଙ୍କେ ପୁରା। ଆମେ ବହୁତ କ୍ଲୋଜ୍ ରହେସୁଁ ପୁରା ନାନୀ ସାଙ୍ଗେ, ହେତ୍କି ବି ମାନେ ନିଜର୍ ନାନୀ ସଙ୍ଗେ ତ ସେମ୍ ଆଉ କହ, ଆଜ୍ଞାଙ୍କର୍ ନାନୀ ବେଲେ ମୋର୍ ନାନୀ ନୁହାତ କେଁ। ଲେକିନ୍ ଯାହା ବି କହୁଁ, ନାନୀ ଆଉ ଆଜ୍ଞା ମାନେ ଦୁହି ଲୋକ ପୁରା ଶାନ୍ତଶିଷ୍ଟ, ବହୁତ ବଢ଼ିଆ ଦୁହି ଭାଇ ବହେନ୍, ତ ବହୁତ ଭଲ୍ ଲାଗ୍ସି ଇଟା। ତ ମୁଇଁ ମଝିରେ ବସିଛେଁ, ଇଟା ସାଇଡ଼୍ରେ ନାନୀ ଆଉ ଇଦି ଆଜ୍ଞା, ଦୁହି ଭାଇ ବହେନ୍ ବସିଛନ୍। ତ ଇଟା ବାହାରଲୁ ଆମେ, ଆଉ ରେଙ୍ଗାଲିନେ ବି ଟିକେ ସାମାନ ଦେଇଦେମୁ, ତାରପରେ ଫେର୍ ବାହାରମୁ। ଆଉ ଏନ୍ତା କରି କୁରା କରି ମତେ ପହଞ୍ଚବାର ଅଛେ, ଆଉ ପହଞ୍ଚି ଗଲୁ ବି। କିନ୍ତୁ ଆଉ ଇଟା ଦେଖୁନ୍, ମଝିରେ ସର୍ଟ ଭିଡ଼ିଓ ଟିକେ ବନାଲି ମୁଇଁ ଆଜ୍ଞା ସାଙ୍ଗେ, କାଁଜେ କହିଲେ ସର୍ଟ ଭିଡ଼ିଓ ମୁଇଁ ପ୍ରାୟ ବନାବାର୍ ଲାଗି ମତେ ଇଏ ନି ମିଲେ, ଯେନ୍ଟା କି ଲଙ୍ଗ୍ ଭିଡ଼ିଓ ବନାସି ମୁଇଁ। ତ ଇଟା ସର୍ଟ ବି ଟିକେ ନାନୀ ବି ଅଛନ୍ ବେଲେ ବନେଇ ପକାଲି। ଆଉ ଭଏସ୍ ମାନେ ବିଲକୁଲ ବି ନି ଶୁଭଉଥିବା ମୁଇଁ ଜାନୁଛେଁ, ଲେକିନ୍ କାଁ କରବେ, ଆପଣମାନେ ଟିକେ ଇଗ୍ନୋର କରବେ ଆଉ ଦେଖବେ ଟିକେ। ତ ଇନେ ଦେଖୁନ୍, ଭାଞ୍ଜି ଘର୍ ବି ଇଟା ଆମେ ପହଞ୍ଚି ଯିମୁ ଆଉ ଟିକେ ହେଲେ। ଆଉ ଭାଞ୍ଜି ଆଉକେ ଆଗରୁ ଫୋନ୍ କରିଥିଲି ମୁଇଁ ଯାଉଛୁଁ କହିକି, କିନ୍ତୁ ଭଞ୍ଜା ଯିବେ କହିକିରି ନି ଜାନି। ତ ଭଞ୍ଜା କହିଲେ କି ମୁଇଁ ବି ଯିବି ମାଇଁ, ଟିକେ ଅଟକେବ କହିଲେ। ଆଉ ତାପରେ ନି ଜାନି ଆକ୍ଚୁଆଲି ଯେ ମୋର୍ ଯିବାର ଅଛି କହିକିରି ହଠାତ୍ ନେ କହିଲେ। ତ ଭଞ୍ଜାକେ ଫିର୍ ଫୋନ୍ କଲି, ଆମେ କହିଲି କି ତୁମେ ଜଲ୍ଦି ନ ରେଡ଼ି ହୁଅ ଆଉ ଫ୍ରେଶ୍ ହେଇକିରି ଜଲ୍ଦି ନ ପଲାବ, ବାହାରେ ନ ନାସ୍ତା ପତ୍ର କର୍ମା ନ କହିଲି। ବୋଇଲେ ହଁ କହିଲେ। ଆଉ ସେମାନେ ବି ଟିକେ 5 ମିନିଟ୍ ଥିନ ରେଡ଼ି ହେଇଗଲେ ସାଙ୍ଗେ ସାଙ୍ଗେ, ଆଉ ଏଇଟା ଫିର୍ ବାହାରି ପଡ଼ଲୁ ଆମେ। ଲେକିଏ ତାଙ୍କନ ତ ଏଇଟା ଆଉ 10 ମିନିଟ୍ କେତେ ଥି ପହଞ୍ଚି ଯିମୁ କହୁନ୍, ତାରପରେ ଆମେ ବାହାରମୁ ଭାଞ୍ଜି ଘରନୁ। ଆଉ ଏନ୍ତା ଡର୍ ଡର୍ ବି ଲାଗୁଥିସି, କାଁ କରବେ, ଗୁଟେ ଜାଗା ଗଲେ ଆଉ ନିଜର୍ ଗୁଟେ ଇଏ ଥିବା ବେଲେ ଟେନସନ୍ ଏ। ତ ଇନେ ଦେଖୁନ୍, ଭାଞ୍ଜି ଆଉ ସାଙ୍ଗେ ଏଇଟା ଭିଡ଼ିଓ ଟିକେ ବନାଲି। ଭିତରେ ଟିକେ ବସ୍ନୁ, ପୁରା ତ ଗରମ ବହୁତ ଲାଗୁଥିଲା। ଏଇଟା ହାଏ କରୁଛେ ବାବୁ ଏଇଟା, ତ କେତେ ବଡ଼ ହେଇଗଲାନ ଦେଖୁନ୍। ଆଉ ସକାଲୁ ସକାଲୁ ଏଇଟା ତାପନେ ବି ଟିକେ ଘରର୍ କାମ କୁମା କରୁଛନ୍, ପୂଜାପୂଜି କରିକିରି ଗଧା ଗୁଡ଼ା କରବେ। ଏଇଟା ତ ଆମେ ପହଞ୍ଚି ଯାଇଛୁଁ 8 ବଜେ ଭିତରେ ଲେଖିଆ। ତ ଏଇଟା ଫେର୍ ଯୋଉ ଯୋଉ କହେଲୁ, ଏଇଟା ବାହାରି ପଡ଼ଲୁନ ଫେର୍। ଆଉ ତୁମେ ଯିବନ ପରେ କହେଲୁ ତାହାକେ ଭାଞ୍ଜି ଆଉ କେନ୍, ଯେବେ ମୁଇଁ ଅପରେସନ୍ ହେବ, ମାନେ ମୋର୍ ଇଏ କରବେ, ସେଦିନ ତୁମେ ଯିବ କହେଲୁ ବେଲେ ହଁ କହେଲେ। ଇନେ ବହୁତ ବଢ଼ିଆ କ୍ୟୁଟ୍ କ୍ୟୁଟ୍ ବାର୍ଡ଼ସ୍ ମାନେ ରଖିଛନ୍ ଦୁଇଟା, ଦେଖୁନ୍, ବହୁତ ବଢ଼ିଆ ବାର୍ଡ଼ସ୍, ପୁରା ଭଲ୍ ଲାଗ୍ସି ତାଙ୍କର୍ ପୁରା ମାନେ ଯେନ୍ ପ୍ରକାର ଚିଲଉଥିସନ୍ ଯେ ବହୁତ ବଢ଼ିଆ ଲାଗ୍ସି ଶୁନବାର୍ ଲାଗି। ତ ଇନେ ମୁଇଁ ସେଟା ବି ଭିଡ଼ିଓ ସୁଟ୍ କରିଦେଇଛେଁ, ଲେକିନ୍ ମତେ ଟିକେ ଭଏସ୍ ତ ମୋର୍ ଦଉଛେଁ, ଲେକିନ୍ ଆପଣମାନକେ କେନ୍ତା ଶୁଭାବା ମୁଇଁ କହି ନି ପାରେ। ଏଇଟା ଟିକେ ସାଉଣ୍ଡ ମାନେ ବାହାରନୁ ଆସୁଛେ, ତ ସେଟା ଟିକେ ଇଗ୍ନୋର କରବେ ଆପଣମାନେ, କାଏଁ ଛୁଆମାନେ ବି ଇନେ ଅଛନ୍, ସମସ୍ତେ ଅଛନ୍, ପୁରା ଗୁଟେ ହଲ୍ ଏ ନା। ତ ଏଇଟା ତ ଆଡ଼ମିଟ୍ ଅଛେ ମୁଇଁ, ଆଉ ବାହାରକେ ତ ଯେଇ ନି ହୁଏ ବେଲେ ସେଥିଲାଗି ଆପଣମାନକେ ଆଗରୁ କହିଦଉଛେ ମୁଇଁ କି ଇନେ ଟିକେ ଆପଣମାନକେ ଟିକେ ଇଏ କରିକିରି ଦେଖବାର୍ ଲାଗି ପଡ଼ବା, ଟିକେ ଆପଣମାନେ ଟିକେ ଇଗ୍ନୋର କରବେ, ସେଟା ଦୁଇଥର ତିନିଥର କହେଲିନ। ତ ଭିଡ଼ିଓଟା ବୋଧେ ଦେଖିବି ମୁଇଁ, ଯଦି ବେଶୀ ମତେ ଇଏ ଲାଗ୍ବା ହେଲେ ନି ଦିଏ, ନାଇଁ ହେଲେ ଆପଣମାନକେ ସେୟାର କରବି। କିନ୍ତୁ ଆଉ ଭିଡ଼ିଓ ମାନେ ମୁଇଁ ଲେଟ୍ ଲେଟ୍ରେ ଦେବି, ଏତ୍କି ତକ୍ ମୁଇଁ ଆପଣମାନକେ ଅପ୍ ଟୁ ଡେଟ୍ ଦେଇ ଦଉଛେଁ, ଆଡ଼ମିଟ୍ ହେଲିନ କହିକିରି। କାଏଁଜେ କହିଲେ ଭଲ୍ ଭଏସ୍ ଯଦି ନି ଶୁନାଲେ ଦେଖବାର୍ ଲାଗି ବି ମନ୍ ନି ଲାଗେ। ତ ଆପଣମାନେ ଜାନବାର୍ ଲାଗି ଚାହେଁସନ୍, ସେଥିଲାଗି ମୁଇଁ ଇଟା ଆପଣମାନକେ ସେୟାର କରିଦଉଛେଁ। ଇଟା କୁର୍ଲାର ହସ୍ପିଟାଲ ଆମେ ପହଞ୍ଚି ଗଲୁ, ଆଉ ଇଟା ଟିକେଟ୍ କାଉଣ୍ଟର କରିକିରି ବହୁତ ସବୁ ଟେଷ୍ଟ କରିକିରି ସାରିଲିନୁ, ଆଉ ପରେ ଇଟା ଭିଡ଼ିଓ ବନାଲି। ଆଉ ସବୁ ଟେଷ୍ଟ କରବାର୍ କେ ମତେ ପୁରା 4:30 ବଜିଗଲା। ଆଜ୍ଞା ମତେ କହୁଁତନ ନାନୀକେ ଖାଲି ଗୁଟେ ଜାଗା ବସେଇ ଦେଇଥିଲୁ, ସାମାନ ସବୁ ଜୁଗିଥିଲେ ଆଉ ଗୁଟେ ଜାଗା ନେନ ଖାଲି ବସିଥିଲେ, କାଁ କରବେ ଆଉ, ଆଡ଼ମିଟ୍ ତ ନି ହେଇଥିଲୁ ନା ହେତ୍କି ବେଲେ। ତ ସବୁ ରିପୋର୍ଟ ମାନେ ଆନିକିରି ସବମିଟ୍ କରଲି ଡକ୍ଟର ଆଜ୍ଞାନେ, ତାର୍ ବାଦ ଇଟା ହମକେ ଇଟା ବେଡ୍ ମିଲଲା, ତାରପରେ ଇଟା ଆଡ଼ମିଟ୍ ହେଲି। ଦେଖୁନ୍ ଆପଣମାନେ ବି। ଫ୍ରେଣ୍ଡସ୍, ଆଉ ଇଟା ଅଛେ ମୁଇଁ ଦେଖୁନ୍ ହସ୍ପିଟାଲରେ, ଆଉ ଆଡ଼ମିଟ୍ ହେଇଗଲିନ ଇଟା ଅଲରେଡ଼ି, ଦେଖିପାରୁଥିବେ ଆପଣମାନେ। ଆଉ ଗୁଟେ ନ ବେଡ୍ ମିଲଲା, ସେଥିର୍ ଲାଗି ଆଉ ଆଜ୍ଞା ଯାଇଛନ୍ ଏଇଟା ବାହାରକେ, ତ ମୁଇଁ ଭାବିଲି ଚାଲୁ, ତ ଟିକେ ହେଲେ ପୁରା ସକାଲୁ ପୁରା କହୁଥିନି ଆଉ ଯେନ୍ତା ଲାଗିଛେ ଯେ ଆମେ ବାହାରଲୁ। ଆଜକା ହଉଛେ 18 ତାରିଖ ଯେନ୍ ବାହାରଲୁ, ଆଉ ପୁରା ସକାଲୁ ଏତ୍କି ଦୌଡ଼ା ଦୌଡ଼ି ଚାଲିଛେ ଯେ କହୁଥିନି, ଇଟା ଟେଷ୍ଟ କର, ସେଟା ଟେଷ୍ଟ କର କରି କରିକିରି ବହୁତ ଟାଇମ୍ ହେଇଗଲା। ଆଉ କିଛି ବି ଭିଡ଼ିଓ ହେନ୍ତା ମୁଇଁ ସୁଟ୍ କରି ନି ପାରି, କାଏଁ କହିଲେ ପୁରା ଦୌଡ଼ା ଦୌଡ଼ି ଥି ମତେ ଠିକ୍ ଲାଗଲା। ତ ସେଥିଲାଗି ଏଖେନ୍ ମୁଇଁ ଇଟା 6:30 ବାଜୁଛେ ସନ୍ଧ୍ୟା ଟାଇମ୍ର। ତ ଇଟା ମୁଇଁ ଏଖେନ୍ ବେଡ଼୍ରେ ଅଛେଁ। ଇଟା ତ ଆଡ଼ମିଟ୍ ହେବାର୍ ଲାଗି କହିଲେ ଡକ୍ଟର ଆଜ୍ଞା, ତ ଆମେ ଆଡ଼ମିଟ୍ ହେଲୁ। ଆଜ୍ଞା, ମୁଇଁ ଆଉ ନାନୀ ଅଛନ୍, ଯେନ୍ଟାକି ମୋର୍ 1.5 ସାଲ୍, ଆଉ ବାବୁ ଆଉ ପଲାଲେ ଘର୍। ତ ସାମାନ ପତର ହେନ୍ତା କିଛି ନି ଆନି, ତ ମୁଇଁ ଭାବଲି ସାମାନ ପତର ଟିକେ ଯୋ ଆନି ହେବ କହିଲି। ବେଡ଼ସିଟ୍ ଫେଡ଼ସିଟ୍ ସବୁ ଧରିଥିଲି, ଲେକିନ୍ ଏତ୍କି ଦିନ ଲାଗ୍ବା କହିକିରି ମୁଇଁ ନି ଜାନି। ଡକ୍ଟର ଆଜ୍ଞା କହୁଛନ୍ ଯେ ସବୁ ଟେଷ୍ଟ ହେଇ ସାରଲା ବାଦ କହିଲେ କି ତୁମେ ଆଡ଼ମିଟ୍ ହେଇଯାଅ, ଆଉ ଟିକେ ଲେଟ୍ ଲାଗ୍ବା। ଗୋଟେ ଟେଷ୍ଟ ଖାଲି, MRIଟା ଟେଷ୍ଟ କରବାର୍ ଲାଗି ମୁଇଁ ସ୍କାନ୍ କରବାର୍ ଲାଗି ଦେବି, ଯେନ୍ଟାକି ହେବା ସେଟା 20 ତାରିଖ ହେବା। 20 ତାରିଖରୁ ମତେ ମିଲବା 2 ଦିନ ବାଦ ଟେଷ୍ଟର, ମାନେ ତାର ରିପୋର୍ଟଟା, ଟେଷ୍ଟ କି ସ୍କାନ୍ ଯେ ସେଟା ବି ସ୍କାନ୍ ବୋଧେ, ସ୍କାନ୍ କରବେ କେଁ, ତ ସେଟାକେ ମିଲବା ମତେ 22 ତାରିଖ, 22 ତାରିଖ ଦିନ ମିଲବା। ତାହେଲେ 22 ତାରିଖ ପରେ ଫେର୍ ଜନା ପଡ଼ବା କାଣା ନି କାଣାଟା। ତ ଆପଣମାନେ ବି ଦେଖୁନ୍, ଥାଇରଏଡ଼ର ବହୁତ ପେସେଣ୍ଟ ଅଛନ୍, ପୁରା ଭରିଛନ୍, ସବୁ ବେଡ୍ ମାନକେ ଅଛନ୍ କହୁ। ମୁଇଁ ବି ଏଟା ଆଡ଼ମିଟ୍ ହେଲିନ। ଆଜକାଲ କେତେ ଦିନ ଲାଗ୍ବା କାଣା ସବୁ ଆପଣମାନକେ ଅପ୍ ଟୁ ଡେଟ୍ ଦେବି। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର କରବେ।